ରାମ ରାମ ଦୋସ୍ତ, ଭଲ୍ ଅଛ କେଁ? ଆମେ ମାନେ ବି ଭଲ୍ ଅଛୁଁ। ଆରୁ ତୁମେ ମାନେ ବି ଭଲ୍ ଅଛ ତ? ଦେଖି ପାରୁଥିବ, ଏଇଟା ଆମର୍ ମାଏଟ୍ ଶୁଖି ଯାଇଛେ, ପାଏନ୍ ଦିଆଯାଉଛେ। ଏଇଟା ପାଏନ୍ ଦେଇ ସାରଲେ କିନି ଆମେ ଫେର୍ ଏଇଟା ମଡ଼ାମୁ। ଯଦି ଆମର୍ ଇ ଭିଡିଓ ତୁମକେ ଭଲ୍ ଲାଗ୍ବା, ଆମର୍ ଚ୍ୟାନେଲ୍କେ ଟିକେ ଲାଇକ୍ ଟେ, ସବସ୍କ୍ରାଇବ୍ ଟେ ଆର୍ ବେଲ୍ ଆଇକନ୍ ଘଣ୍ଟିକେ ଟିକେ ବଜେଇ ଦେବ। ଆରୁ ଆର୍ ଭିଡିଓ ହେଲେ ଏନ୍ତା ଭିଡିଓ ମାନେ ଦେଖବ, ତୁମକୁ ବହୁତ ଖୁସି ଆର୍ ମଜା ବି ଲାଗ୍ବା। ହାଇଦ୍ରାବାଦ ଥି କେନ୍ତା କାମ୍ କରାଯାଏସି, କାଣା କରାଯାଏସି, ସବୁ ଦେଖି ପାରବ। ଇଟା ଦେଖୁଛ ତ, ଆମର୍ ଭୁସା ଡଲା ଚାଲଲାନ। ଭୁସା ଏନ୍ତା ହିସାବେ ଡଲା ଯାଏସି ଯେ ଗୁଟେ ରିଙ୍ଗ ଥି ମିନିମମ୍ 100-200 ଗମଲା ଖାଏସି। ଆର୍ ଆମେ ଚାରଟା ଲୋକ୍ ମିନିମମ୍ ଡାଲବାର୍ ପଡ଼୍ସି, 200 ଗମଲା ଖାଏଲେ ବି 50-50 ଗମଲା ଡାଲବାର୍ ପଡ଼୍ସି। ଆର୍ ସେଟାକେ କମ୍ପ୍ଲିଟ୍ କରସୁଁ। କେନ୍ ଦିନେ ଗିଲା ହେଇଯାଏସି, କେନ୍ ଦିନେ ଟାଇଟ୍ ହେଇଯାଏସି, ବହୁତ ମୁସ୍କିଲରେ ମାଏଟ୍ ଦେସୁଁ ଆମେ। ଆରୁ ଇଟା ଦେଖି ପାରୁଥିବ, ଭାଟି ତରାତି କୋଇଲା ପଡ଼ିଛେ। ଇଟା ଯେତେବେଲେ ମକଦ୍ଦମା କୋଇଲା ସାଇଡ୍ରେ ପଡ଼ିଯାଏସି, ସେଟାକେ ମହୁଲ ବେଟଲା ଏନ୍ତା ବସିକି ସବସେ ବଢ଼ିଆ କବାର୍ ହଉଛେ ଇଟା, ଆରାମସେ ବସିକିରି ଗୁଟେ ଗୁଟେ ବେଟବାରଟା। ଭାଇ ଲୋକ୍, ଦେଖି ପାରୁଥିବ, ଇଟା ହଉଛେ ପାଏନ୍ ଦିଆହେଇଛେ ରିଙ୍ଗ ଥି, ଆର୍ ଛୁଆମାନେ ଖେଲିକିରି ମସ୍ତି ମଜାକ୍ କରୁଛନ୍। ଦେଖୁଛ, ଆମର୍ ବୀରଟେ ଆର୍ ଗୁଟେ ଘରର୍ ବାବୁଟେ ଆସିକରି ଇଟା ପାଏନ୍ ଖେଲୁଛନ୍। ଆର୍ ପାଏନ୍ ଖେଲବାର୍ ଲାଗି ଛୁଆମାନେ ମାହିର୍ ଏ, ତୁମେ ତ ଜାନୁଛ। ଆର୍ ତୁମେ ବି ଛୋଟ୍ ବେଲେ ପାଏନ୍ ଖେଲୁଥିଲ କି ନି ଯେ କମେଣ୍ଟରେ ବତାବ। ଆମର୍ ବାବୁକେ ତ ଯେତେ ମନା କଲେ ବି ପାଏନ୍ ଖେଲବାର୍ ଲାଗି ପୁରା ଜବ୍ ଏନ୍ତା ଲଟକି ଯିଥିସି। କାଦୋ ଚିକଲ୍ ହେଇଥି ଗୁଟା ପଛେ ପଡୁଥିସି, ତାକେ ଚିଆସି। ହେଲେ କିନି ପାଏନ୍ ଖେଲା ନି ଛାଡ଼େ। ଆର୍ ଗୁଟେ ଆମର୍ ବାବୁଟେ ଦେଖ, ଏଟା ପଡ଼ି ଯାଇଛେ ଗାଡ଼ା ଖାଲ୍ ଥି ଠେଲା ଘିଚଲା ମାଡ଼େ। ଆର୍ ଯେତେ ମନା କଲେ ବାବୁ ବି ନି ମାନେ, ହେଥିର୍ ଲାଗି ଦେଖୁଛ କେଁ କାନ୍ଦୁଛେ, ବହୁତ ଖୁଚଖୁଚିଆଟା ଏ। ଆର୍ ଆମର୍ ଇଆଡ଼କେ ଯେନ୍ ବର୍ଷା ହେଲା, ଏଟା ଦେଖୁଛ କେଁ ଘରେ ଦୁଆରେ ସବୁଆଡ଼େ ପାଏନ୍ ହେଇଯାଇଛେ। ଆର୍ ବନେ ପାଏନ୍ ବର୍ଷାଟେ ହେଲା। ଆର୍ ଘରେ ଅଛୁଁ ଆଜିକା। ଯଦି ଆମର୍ ଭିଡିଓ ତୁମକୁ ଭଲ୍ ଲାଗଲା, ଲାଇକ୍ ଟେ, ସବସ୍କ୍ରାଇବ୍ ଟେ ଆର୍ ବେଲ୍ ଆଇକନ୍ ଘଣ୍ଟିକେ ଟିକେ ବଜେଇ ଦେବ ଆର୍ ନୂଆ ନୂଆ ଭିଡିଓ ଦେଖୁଥିବ। ହାଇ ଗାଇସ୍, ଯଦି ଭଲ୍ ଲାଗଲା ବେଲେ ଆମର୍ ଭିଡିଓ ଏତ୍କି। ବାଏ, ଜୟ ଶ୍ରୀ ରାମ।